ରାସନ କାର୍ଡ ହିତାଧିକାରୀମାନଙ୍କର ଲାଗି ନେଇ ଆସିଛେଁ ଗୁଟେ ଆଜି ମୋଷ୍ଟ ଇମ୍ପୋର୍ଟାଣ୍ଟ ଭିଡିଓ, ଯେନ୍ଥିରେ କି ରାସନ କାର୍ଡ ହିତାଧିକାରୀମାନେ ରାସନ କାର୍ଡଟା ଯେନ୍ ଅଛେ ତାଙ୍କର୍, ସେଥିରେ ନେକ୍ସଟ ମାସ 2025 ନୁ ସେମାନେ ରାସନଟା ପେଇ ପାରବେ କି ନି ପେଇ ପାରନ୍, ଆଉ କେନ୍ ମାନେ ଯଦି ବି ପାଇବେ, କେନ୍ ମାନେ ପେଇ ପାରବେ ଆଉ କେନ୍ ମାନେ ନି ପେଇ ପାରନ୍, ସେ ଜିନିଷଟା ଆଜି ମୁଇଁ ପୁରା ଭାବେ ଇ ଭିଡିଓରେ ମେନସନ୍ କରିକିରି ଦେଇଛେଁ। ଆପଣମାନେ ପୁରା ମୂଲରୁ ଶେଷ ତକ୍ ଦେଖୁନ୍, କାଁ ହେଲେ କି ପୁରା ଟିକେ ଟିକେ ଦେଖବେ ବୋଲେ ଆପଣମାନେ ବୁଝି ନି ପାରନ୍, ଆଉ କେନ୍ ମାନେ ପେଇ ପାରବେ, କେନ୍ ମାନେ ପେଇ ନି ପାରନ୍, ସେ ଜିନିଷଟା ଆଜି ଇ ଭିଡିଓରେ ବିସ୍ତାରରେ ମୁଇଁ ଆପଣମାନଙ୍କୁ ବତାମି। ତ ଭିଡିଓକେ ଷ୍ଟାର୍ଟ କରବାର ଆଗରୁ ଆପଣମାନେ ଆମର ଭିଡିଓ ଗୁଟେ ଲାଇକ୍ କରିଦଉନ୍, ଚ୍ୟାନେଲକେ ସବସ୍କ୍ରାଇବ୍ କରିଦଉନ୍ ଆଉ ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦଉନ୍। ରାସନ କାର୍ଡ ହିତାଧିକାରୀମାନେ ଯେନ୍ ମାନେ ଗଲା ଥର ପଞ୍ଚାୟତରେ କିମ୍ବା ଯେନ୍ ଡିଲର ପାଖେ ଇ-କେୱାଇସିଟା ରେଜିଷ୍ଟ୍ରେସନ୍ ହଉଥିଲା, ସେମାନେ ଯଦି ଇ-କେୱାଇସି କରିଛନ୍ ମାନେ ସେମାନେ ନେକ୍ସଟ ମନ୍ଥରେ ଚଉଲଟା ପେଇ ପାରବେ। ଆଉ ଯେନ୍ ମାନେ ଇ-କେୱାଇସି ନି କରି, ସେମାନେ 2025, ଜାନୁଆରୀ 2025 ନୁ ରାସନଟା ପେଇ ନି ପାରନ୍ ବା ଗହମଟା ଯେନ୍ଟା ବି ଆପଣ ଚଉଲ ଗହମ ଯେନ୍ଟା ବି ପାଏସନ୍, ସେଟା ପେଇ ନି ପାରନ୍। ତ କେନ୍ତା କଲେ ପାଏବେ, ସେଟା ମୁଇଁ ମନଗଢ଼ା କାହାଣୀ ନି ସେ, ଇଟା ମୁଇଁ ନିଜର ମନୁ ନି କହେବାର୍। ଇଟା ଓଡ଼ିଶା ସରକାର ଗୁଟେ ନୋଟିସ୍ ବି ଜାରି କରିଛନ୍, ସେ ନୋଟିସ୍ ବି ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ ଯେ ଜରୁରୀ ସୂଚନା ବୋଲି ଗୁଟେ ପଞ୍ଚାୟତ ଅଫିସ୍, ସବୁ ପଞ୍ଚାୟତ ଅଫିସ୍ ମାନଙ୍କୁ ଆସୁଛେ, ଆଉ ସେମାନେ ସବୁ ଗାଁ ଗାଁ ଛାପି ଦଉଛନ୍ ଯେ ଜରୁରୀ ସୂଚନା। ଦେଖୁନ୍, ଇଟା ହଉଛେ ସେ ନୋଟିସ୍, ଜରୁରୀ ସୂଚନାର ସେଇଟା ହଉଛେ ସେ ନୋଟିସ୍, ଆପଣମାନେ ଦେଖିପାରୁଥିବେ, ହେଲା। ଆଉ ଏଥିରେ ଲେଖା ହେଇଛେ ଯେ ରାସନ କାର୍ଡର ଇ-କେୱାଇସି କରିବାର ଶେଷ ତାରିଖ 30/12/2024ରେ, 30/12/2024 ତକ୍ ଇ-କେୱାଇସିଟା, ରାସନ କାର୍ଡର ଇ-କେୱାଇସିଟା ହେଇପାରବା। ହେଲେ ଯେନ୍ ମାନେ ଇ ଭିତରେ କରିଥିବେ, 30/12/2024 ଭିତରେ ଇ-କେୱାଇସିଟା କରିଥିବେ, ସେମାନେ ନେକ୍ସଟ 2025ରେ, ଜାନୁଆରୀ 2025ରେ ସେମାନେ ରାସନଟା ପେଇ ପାରବେ। ଯେଉଁମାନେ, ଦେଖୁନ୍, ଏଥିରେ ଲେଖା ହେଇଛେ ଯେ ଯେଉଁମାନେ ଇ-କେୱାଇସି କରିନାହାନ୍ତି, ନିର୍ଦ୍ଧାରିତ ସମୟ ପୂର୍ବରୁ କରାଇ ନିଅନ୍ତୁ। ଇଟା ଚେତନା କରିଦଉଛେ ଯେ ନିର୍ଦ୍ଧାରିତ ସମୟ ପୂର୍ବରୁ ଇ-କେୱାଇସିଟା କରି ନିଅନ୍ତୁ। ନଚେତ୍ 31/12/2024 ପରଠାନୁ, ବୋଇଲେ ଇଟା ତ ଅଛେ 30/12, ଡିସେମ୍ବର 30 ତକ୍ ଆପଣମାନେ ଇ-କେୱାଇସି କରିପାରବେ। ହେଲେ ଯଦି 30 ତାରିଖ ଭିତରେ ଯଦି ଆପଣମାନେ ଇ-କେୱାଇସି ନି କରି ବେଲେ 31/12/2024 ପରଠାରୁ ଆପଣମାନେ ରାସନଟା ପେଇ ନି ପାରନ୍, ରାସନ କାର୍ଡନୁ ବାଦ୍ ପଡ଼ିଯିବା, ରାସନ କାର୍ଡନୁ ବାହାରି ଯିବେ। ତା ତଲେ ଆର୍ ଟିକେ ବି ଦେଇଦେଇଛେ, ଆପଣମାନେ ଦେଖିପାରୁଥିବେ, ହେଲା, ଯେ 5 ବର୍ଷରୁ ଉର୍ଦ୍ଧ୍ୱ ଯେଉଁମାନେ, 5 ବର୍ଷରୁ ଉର୍ଦ୍ଧ୍ୱ ଯେଉଁମାନେ ଇ-କେୱାଇସି କରି ନାହାନ୍ତି, ରାସନ କାର୍ଡରୁ ମାନଙ୍କ ନାମ ବାଦ୍ ପଡ଼ିବ। ହେଲା, ଯେନ୍ ମାନେ 5 ବର୍ଷରୁ ଉର୍ଦ୍ଧ୍ୱ ଯେନ୍ ମାନେ ଅଛନ୍, ସେମାନଙ୍କର ଯଦି ଇ-କେୱାଇସି ନି କରି, ସେମାନେ ବି ରାସନ କାର୍ଡରୁ ବାହାରି ଯିବେ। ତାପରେ ଲେଖିଲେ ଯେ ଆସନ୍ତା ଜାନୁଆରୀ 2025ରୁ ସେମାନଙ୍କ ରାସନ ପାଇପାରିବେ ନାହିଁ। ଏଥିରେ ଲେଖିଲେ ଯେ ଯେନ୍ ମାନେ ଯଦି 30/12/2024 ବୋଇଲେ ଇ ଡିସେମ୍ବର 30 ତାରିଖ ଭିତରେ ଯେନ୍ ମାନେ ରାସନ କାର୍ଡରେ ଇ-କେୱାଇସି ନି କରି, ସେମାନେ ନେକ୍ସଟ ମନ୍ଥରେ ବା 2025 ଜାନୁଆରୀରେ ସେମାନେ ରାସନଟା ପେଇ ନି ପାରନ୍। ତାରପରେ କାଣା ଦେଇଦେଇଛେ ଦେଖୁନ୍, ନୋଟିସଟା ଜାରି କରିଦେଇଛେ, ତାର ତଲେ ଲେଖିଦେଇଛେ, ଓଡ଼ିଶା ବାହାରେ ଯେଉଁମାନେ ଅଛନ୍ତି, ଏମାନଙ୍କ ଇ-କେୱାଇସି କରିନାହାନ୍ତି, ସେମାନେ ଆସି ଇ-କେୱାଇସି କରାଇ ନିଅନ୍ତୁ। ନଚେତ୍ 31/12/2024 ପରଠାରୁ ରାସନ କାର୍ଡରୁ ବାଦ୍ ପଡ଼ିଲେ ଯୋଗାଣ ବିଭାଗ ଦାୟୀ ରହିବେ ନାହିଁ ବୋଲି ଇଟା ନୋଟିସ୍ ଜାରି କରିଛନ୍। ବୋଇଲେ ସରକାର ତାଙ୍କର ଆଡ଼େ କିଛି ଦୋଷ ନି ନିଅନ୍, ଯାହା ଦୋଷୀ ହେବେ, ରାସନ କାର୍ଡ ହିତାଧିକାରୀ ଆକା ଦୋଷୀ ହେବେ, ଯାର୍ ବି ରାସନ କାର୍ଡ ଅଛେ ସେମାନେ ଆକା ଦୋଷୀ ହେବେ, ଆଉ ଯେନ୍ ମାନେ ଇ-କେୱାଇସି ନି କରି ସେମାନେ ଏକା ଦୋଷୀ ହେବେ। ଇଟା ସରକାର ନିଜରଟା ନିଜକେ ଏକା ଦୋଷୀ କରାଇଦେଲେ ସବୁ ରାସନ କାର୍ଡଧାରୀ ମାନଙ୍କୁ। ହେଲେ ଇ ଜାଗାରେ ଗୁଟେ ଜିନିଷ୍ କରବାର୍ କଥା ଯେ ଯେନ୍ ମାନେ ବାହାରେ କମେଇ ଯାଇଛନ୍ କି ବାହାରକେ ଯେନ୍ ଦାଦନ ଖଟି ଯାଇଛନ୍ ମନେ କରାଯାଉ, ସେମାନେ ଯଦି ବାହାରକେ ଯାଇଛନ୍ ଆଉ ଇ-କେୱାଇସି କରବାର୍ ଲାଗି ହେତ୍କି ଦୁରୁ ଘରକେ ତ ଆସି ନି ପାରନ୍, ସେମାନଙ୍କୁ ରାସନ କାର୍ଡରୁ କାଟବାଟା ଗୁଟେ ତାମାନେ ସୁବିଧାଜନକ ନି ହେଇ। ଯଦି ହଁ, ଇଟା ଯେ ଟାଇମ୍ ଦେବାର୍ କଥା ଯେ, ଯେବେ ଆସ୍ଲେ ବି ସେମାନେ ଇ-କେୱାଇସିଟା କରିପାରବେ ବୋଲିକରି ଟାଇମ୍ ରଖବାର୍ କଥା। ହେଲେ ଇଟା ନି କରବାର୍, ସେମାନେ ଯଦି ବାହାରେ ଅଛନ୍ ବୋଇଲେ ଇ-କେୱାଇସିଟା କରି ନି ପାରନ୍। ହଁ, ଯଦି ଗୁଟେ ଜିନିଷ୍ ହେଇପାରେ ଯେ ରାସନ କାର୍ଡରେ ଯଦି ୱାନ୍ ନେସନ୍ ୱାନ୍ ରେସନ୍ ହିସାବେ ଯଦି ସେମାନେ ବାହାରେ ଯଦି କରିପାରବେ ଇ-କେୱାଇସି ବୋଇଲେ ସେ ଜିନିଷଟା ହେଇପାରତା। ସରକାର ସେ ସୁବିଧାଟା କରବାର୍ କଥା ଯେ ସେମାନେ ଯେନ ଥିଲେ ବି ଗୁଟେ ଡିଲର ପାସ୍କେ ଯାଇକରି ଇ-କେୱାଇସିଟା କରିପାରବେ। ଇ ଜିନିଷଟା ସୁବିଧା ହେବାର୍ କଥା। ଆପଣମାନେ କେନ୍ତା ଲାଗଲା, ଆପଣମାନେ ନିଶ୍ଚିତ ଭାବେ କମେଣ୍ଟ ବକ୍ସରେ ଜଣାବେ ଯେ ଇ ୱାନ୍ ନେସନ୍ ୱାନ୍ ରାସନ୍ ହିସାବେ ଯଦି ବାହାରେ ଥିଲେ ବି ଯଦି ଜଣେ ଇ-କେୱାଇସି କରିପାରଲା ବୋଲେ ସେଟା କେନ୍ତା ହେବା, ଆପଣମାନେ କମେଣ୍ଟ ବକ୍ସରେ ଆପଣମାନେ ଜଣାଉନ୍। ଭିଡିଓଟା କେନ୍ତା ଲାଗଲା ନିଶ୍ଚିତ କମେଣ୍ଟ ବକ୍ସରେ ଜଣାବେ। ଯଦି ଭଲ୍ ଲାଗିଛେ ବୋଲେ ଭିଡିଓ ଗୁଟେ ଲାଇକ୍ କରିଦଉନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍ ଆଉ ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦଉନ୍।